ଋଣ୍ ଲୋକମାନେ ତ, ଋଣ୍ ବାଲା ନିହି ତ ସବୁ ଆମକେ ନିହି ତାଗାଦା କରୁଛନ୍, ସବୁ ହେ କରୁଛନ୍। ହେ ହିସାବରେ ନିହି ଆମର୍ ନିହି ଗୁଟେ ନିହି ଲୋକ୍ ଗୁଟେ ଫାଁସି ବିଷ୍ ଖାଇକରି ମରି ଯାଇଛେ। ଆଉ ସେ ହିସାବରେ ନିହି ଆମର୍ ସରକାର୍ ନିହି ଇଟା ନିହି ପୁରା ଅବହେଳନା କରୁଛେ ଏଇ ଜିନିଷ୍। ମୁଁ ସନ୍ତୋଷ କୁମାର ଡନସେନା। ଆମେ ଆଜି ଧରମନ୍ଧା ମନ୍ଦିକୁ ଆସିଛୁଁ। ଆମେ ଭ୍ରମଣ କରିବାକୁ ଆସିଥିଲୁ। ଆଜି ଦେଖନୁ ଯେ ଏନ ହଜାର ହଜାର ବସ୍ତା ଧାନ ପଡ଼ିଛେ। ଇନ କିସାନମାନେ ନିଜ ଧାନକେ ଜୁଗୁଛେ ଦିନ ରାତି। ଇମାନକର୍ କହବାର୍ ମାନେ ହେଲା କି, ଧାନ ପଡ଼ିଛେ, ଲେକିନ୍ ମଣ୍ଡିରେ ବ୍ୟବସ୍ଥା ନିନ, ମିଲ୍ ମାଲିକ୍ ମାନେ ନି ଆସବାର୍ ନା ରାଜ୍ୟ ସରକାର ଏବଂ ଜିଲ୍ଲା ପ୍ରଶାସନ ଅଧିକାରୀମାନେ ମଧ୍ୟ ଦେଖି ନି ଆସବାର୍। ଇନ ଧାନ ଏନ୍ତା ଅବସ୍ଥାରେ ଅଛେ, କହେଲେ ନି ସରେ। ନାଁ କାଣା? ମୋର୍ ନାଁ ହଉଛେ କିଶୋର କୁମାର ମାଝୀ। ଆପଣ କେନ ନିବାସୀ? ମୁଇଁ ଧରମନ୍ଧାର ନିବାସୀ ଅଟେ। ଆପଣଙ୍କର କାଣା ସମସ୍ୟା ଅଛି? ମୋର୍ ସମସ୍ୟା ଏତେ ଅଛେ ଯେ କହେବାର୍ଟା ନାଇଁ ସରେ। ମୁଇଁ ବିଗତ ମେ 25-26 ତାରିଖ ଆଡ଼କେ ମୁଇଁ ଧାନ ପକେଇଥିଲି। ଆଉ ମୋର୍ ଖାଲି ଗୋଟେ ଟୋକନ୍ ଉଠିଛେ। ଆଉ 31 କୁଇଣ୍ଟାଲ ଯେନ୍ ବାକି ଥିଲା, ସେଟା ମାସେ ହେଲାଣି, ଆଜି ଉଠାମା, କାଲି ଉଠାମା ବୋଲିକିନା ଉଠେଇ ନାଇଁ ପାରବାର୍। ଆଉ ଅଦିନିଆ ବର୍ଷା ଲାଗି ମୋର୍ ଧାନଟା ଗଜା ହେବା ଯୋଗୁଁ ମୁଇଁ ମୋର୍ ନିଜର୍ ଧାନକେ ସେଫ୍ଟି କରବା ଲାଗି, ବେଲେ ସୁରକ୍ଷିତ ରଖବା ଲାଗି, ମଣ୍ଡିରେ ତ ସୁରକ୍ଷିତ ନାଇଁ ନା, କେଲେ ମଣ୍ଡିର ବ୍ୟବସ୍ଥା ଭଲ୍ ନାଇଁ ନା ବୋଲିକିନା ମୁଇଁ ଘରକେ ନେଇଛେ। ଆଉ ସେଥିର୍ ଲାଗି ମୁଇଁ କାଣା ଆପଣ ଧାନ କାଣା ବର୍ଷାରେ ଭିଜି ଗଲା ବୋଲି ଶୁନଲୁ ଆମେ? ହଁ, ମୋର୍ ଧାନଟା ବର୍ଷାରେ ଭିଜି ଯାଇଛେ ଆଉ ମୋର୍ କମ୍ ସେ କମ୍ 30-40 ପ୍ୟାକେଟଟା ପୁରା ଡ୍ୟାମେଜ୍ ହେଇଯାଇଛେ ଆଉ ପୁରା ଗଜା ହେଇଯାଇଛେ। ସେଥିର୍ ଲାଗି ସେ ଧାନକେ ଆପଣ କାଣା କରୁଛନ୍? କାଣା କରବି ସାର୍, ଆଉ ଖରାପ ହେଇଗଲା ବେଲେ ତ କାଣା କର୍ମା, ଫିକ୍ବା ଲାଗି ପଡ଼ବା ସେ ଧାନକେ। ତ ଧାନକେ ଆପଣ ଆଉ କାଣା ସରକାରକେ କାଣା କହବାକେ ଚାହୁଁଛନ୍? ସରକାରକେ ଆମେ ଚାହୁଁଛୁ କି ଆମର୍ କ୍ଷତିପୂରଣଟା ଦିଆଯାଉ। ହଁ, ଆପଣଙ୍କର ନାଁ କାଣା? ମୋର୍ ନାଁ ପବନ କୁମାର ମାଝୀ, ଗ୍ରାମ ଭରୁଆମୁଣ୍ଡା। ଆମର୍ ବିଗତ ଧାନ ପଡ଼ିଛେ, ମୁଁ ତ ଏବେ ଜଷ୍ଟ ତିନ୍ ଚାରିଟା ଲେବର ଆଣିକରି ମୋର୍ ଧାନ ତଳର ପୁରା ଡ୍ୟାମେଜ୍ ହେଇଯାଇଛେ, ତାକୁ ପଲଟି କରିଛେ ଜଷ୍ଟ ଏବେ। ଆଉ ଏଇଠି ମୁଁ ହେଲାନ 20-25 ଦିନ ଧାନ ମୋର୍ ପଡ଼ି ରହିଛେ। ଆଉ ମୋର୍ ଫସଲ କରବା, ପିଲା ଛୁଆ ପଢ଼ବା ଲାଗି ଏବେ ମତେ ବହୁତ ଅସୁବିଧା ହଉଥିବାରୁ ମୁଁ ପ୍ରଶାସନକେ କହିଲି, କାଲି ଆମର୍ ଧରମନ୍ଧା ସୋସାଇଟିର ପ୍ରେସିଡେଣ୍ଟ ଯିଏ ଅଛି ଦିଲୀପ କୁମାର ନିର୍ମଳକର, ତାଙ୍କୁ ବାରମ୍ବାର ଫୋନ୍ କଲେ ବି ସେ ଶୁଣୁନାହାନ୍ତି କି ଜିଲ୍ଲା ପରିଷଦ ପ୍ରଶାସନ ବି କିଛି ଇନ କିଛି କରବାର୍ ନି, ନା ଟ୍ରକ୍ ଆସୁନି ନା କିଛି ଆସିବାର୍ ନାଇଁ। ହ୍ୟାଲୋ। ଆପଣଙ୍କର ନାଁ କାଣା? ମୋର୍ ନାଁ ପୁନିତ ରାମ ମାଝୀ, ଧରମନ୍ଧାର ନିବାସୀ ଅଛେଁ। ଆଜି 20-15 ଦିନ ହେଲା ମୋର୍ ଧାନ ଇନ ପଡ଼ି ରହିଛେ, ଖୋଲା ଜାଗା ବି ନିନା, ଖୋଲାରେ ରହିଛେ। ଆଉ ଇନ ବର୍ଷା ହେଇକିନା ଧାନ ମାନେ ସବୁ ଗଜା ହେଇଯାଉଛି। ଖାଲି ମୋର୍ ନାଇଁ ନା, ଇଟା ପୁରା ଧରମନ୍ଧା କିସାନର ସମସ୍ୟା ହେଇଯାଇଛେ। ଆଜି ହେଲା 15-20 ଦିନ ଗୁଟେ ଦୁଇଟା ଟ୍ରକ୍ ଅଛେ, ଆଜି ତ ଗୁଟେ ବି ନି ଆସି। ଆଉ ଇଟା କିସାନ ମାନେ, ଆମେ ଛୋଟ କିସାନ ଆଜ୍ଞା, ଆମର୍ ନ କିଛି ସୁବିଧା ନି ନା, ଚାଷ କରି କରି ଆମେ ଜିଉଛୁଁ। ଆପଣଙ୍କର ନାଁ କାଣା? ମୋର୍ ନାଁ ଦେବେନ୍ଦ୍ର କୁମାର ଦନସେନା। ଆପଣ କେନ୍ ନିବାସୀ ଅଟେ? ମୁଇଁ ଧରମବନ୍ଧାର ନିବାସୀ ଏ। ଆପଣଙ୍କ ସମସ୍ୟା କାଣା ଅଛି? ମୋର୍ ଖାଲି ସମସ୍ୟା ନାଇଁ, ଇଟା ସବକର୍ ସମସ୍ୟା ଏ। ଆମେ ବହୁତ ଦିନ, ଲଗଭଗ 5-6 ତାରିଖ ଆଡ଼େ ଧାନ ପକେଇଥିଲୁ ଯେ ଆଜ୍ ତକ୍ ଧାନଟା ନି ଉଠବାର୍। ତ ଇଟା ଟ୍ରକ୍ ଫ୍ରକ୍ ଆସୁଛେ, ନି ଆସବାର୍? ଟ୍ରକ୍ ତ ଖାଲି ଗୁଟେ ଦୁଇଟା, କେଭେ ତ ଗୁଟେ ବି ନି ଆସେ। ହେନ୍ତା ହେ? ହଏ, ଟ୍ରକ୍‌ର ଖାଲି ସମସ୍ୟା ମେନ୍‌ଟା। ଆଉ ମିଲ୍ ମାଲିକ୍ ମାନକେ କହେଲେ ବି ଟ୍ରକ୍ ନି ପଠାବାର୍, କି କେନ୍ସି ପ୍ରଶାସନ, ଶାସନକେ କହେଲେ ବି ସେମାନେ ନି ଶୁଣବାର୍। ହଏ, ଆମେ ଇଟା ସବୁଆଡ଼ୁ ଇଟା ପରେଶାନୀରେ ଅଛୁଁ। ଆମର୍ ଧାନ୍ ନି ବିକଲେ ଆମେ ବୀଜ୍ କେନ୍ ଆନି ପାରମୁ, ଆଉ ଋଣ୍ କେ କେନ୍ ଆଡ଼େ ସୁଝି ପାରମୁ? ଋଣ୍ ଲୋକମାନେ ତ, ଋଣ୍ ବାଲା ନିହି ତ ସବୁ ଆମକେ ନିହି ତାଗାଦା କରୁଛନ୍, ସବୁ ହେ କରୁଛନ୍। ହେ ହିସାବରେ ନିହି ଆମର୍ ନିହି ଗୁଟେ ନିହି ଲୋକ୍ ଗୁଟେ ଫାଁସି ବିଷ୍ ଖାଇକରି ମରି ଯାଇଛେ। ଆଉ ସେ ହିସାବରେ ନିହି ଆମର୍ ସରକାର୍ ନିହି ଇଟା ନିହି ପୁରା ଅବହେଳନା କରୁଛେ ଏଇ ଜିନିଷରେ। ଆଉ ଇ ବର୍ଷ ଇ ସରକାର୍ ପୁରା ନିହି ହାରବା, ଆଉ ଇ ନିଶ୍ଚିତ ହିସାବରେ ହାରବା। ଆଉ ଇ ସରକାର୍ ନିହି ଜିନ୍ଦଗିରେ ନିହି କେହି ନି ମହିଳା କି ପୁରୁଷ ନିହି କେହି କେବେ ନିହି ହେଟାକେ ନିହି ଭୋଟ୍ ନି ଦିଅନ୍। ଆମେ ଜିଲ୍ଲା ପ୍ରଶାସନ ଚିଠି ମାଧ୍ୟମରେ ଦେଖନୁ 3 ତାରିଖରେ ମଣ୍ଡି ବନ୍ଦ ହେବା ବୋଲି, ଲେକିନ୍ ଇନ 30,000 କୁଇଣ୍ଟାଲନୁ ଅଧିକା ଧାନ ପଡ଼ି ରହିଛେ। ଇନ ଜିଲ୍ଲା ପ୍ରଶାସନ ଅଧିକାରୀମାନେ ରାଇସ୍ ମିଲ୍ର ଅଧିକାରୀମାନଙ୍କ ସାଙ୍ଗେ ମିଲି ଭଗତରେ ଇନ ବଡ଼ ଧରଣର ଦୁର୍ନୀତି ହେଉଛେ। ଏବଂ ଛୋଟିଆ କିଷାନଙ୍କର ଧାନ ନି ଉଠବା। ବଡ଼ ବଡ଼ କିଷାନ ମାନେ ଥିବା, ଯେନ୍ ମାନେ ରାଜନୀତି ନେତା ମାନେ ତାଙ୍କର ଧାନ ମାନେ ଉଠି ଯାଉଛେ, ସେମାନେ ନେତାଗିରି କରି ଜିଲ୍ଲା ପ୍ରଶାସନକୁ ନୁ ସେମାନେ ପରମିସନ୍ ନେଇକରି ଧାନ ଉଠେଇ ଦେଉଛନ୍। ଇ ପରି ଦୁର୍ନୀତି ହେଉଛେ ନୂଆପଡ଼ା ଡିଷ୍ଟ୍ରିକ୍ଟ ଧରମବନ୍ଧା ମଣ୍ଡିରେ। ଏନୁ ସରକାରକେ ମୁଁ ଅନୁରୋଧ କରୁଛେଁ, ଏ ପ୍ରତି ନ୍ୟୁଜ୍କେ ଦେଖି କରି ଆପଣ ଠିକ୍ ପଦକ୍ଷେପ ଗ୍ରହଣ କରବେ ବୋଲି ମୁଇଁ ଭାବୁଛେଁ।